ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ଆଜି ମୋର୍ ମିନି ବ୍ଲଗ୍ ଦେଖି ପାରୁଥିବେ, ସବୁଆଡ଼େ ବର୍ଷା ପାଗ୍ ଲାଗି ବାଇଲା ପାଗ୍ ଅଛେ। ଦେଖମା, ଇଟା ବାହାରକେ ବୁଲେଇ ଆନିଥିନି ଆମର୍ ଡଗିକେ। ଦେଖି ପାରୁଥିବେ, ସବୁଆଡ଼େ ମୌସମ ବଢ଼ିଆ ପାଗ୍ କରୁଛେ। ଧାନ୍ ଦୁନି ସବୁ ଶୁଇ ପଡ଼ିଛେ, ବକ୍ ମାନେ ଉଡୁଛନ୍ ଚେରେ। ଦେଖି ପାରୁଥିବେ, ମୌସମ କ୍ୟା ତଗଡ଼ା କରିଛେ, ପୁରା ଭଲ୍ ଦିଶୁଛେ। ସବୁଆଡ଼େ ପକ୍ଷୀ ମାନେ ଉଡୁଛନ୍। ଆରୁ ଇଟା ଆମେ ରୋଡେ ଚାଲୁଛୁଁ, ଆମର୍ ଡଗି ରତି ରତି ଯାଉଛେ। ଆରୁ ଇଆଡ଼େ ଧାନ୍ ହେଇଗଲାନ। ଓଡ଼ିଶାରେ ତ ଧାନ୍ ଚାଷ୍ ହେଲେ ଯାକ ଚଲବେ। ଚାଉଲ୍ ଲାଗି ତ ଧାନ୍ ଚାଷ୍ ମେହନତ୍ କରବାକେ ପଡ଼ବା ଆମେ କିସାନ୍ ଭାଇମାନେ। ଦେଖି ପାରୁଥିବେ, ଇଟା ମୌସମ କେନ୍ତା ବାଲିଆ ପାଗ୍ ଅଛେ ସବୁଆଡ଼େ। ପୁରା ସିନ୍ ତ ମସ୍ତ ଦିଶୁଛେ ପୁରା। ଇଆଡ଼େ ଧାନ୍ ପାଚିଛେ, ପୁରା ହଲଦିଆ ଦିଶି ଆଇଲାନ। ଇଆଡ଼େ ପୁରା ଆମର୍ ଡଗି ଇଆଡ଼େ ସିଆଡ଼େ ହଉଛେ, କାଟା ନୁରୁଛେ। ଆର୍ ଇଟା ତାଲ୍ ଗଛ୍, ଖଜୁର୍ ଗଛ୍, କାଁ କାଁ ଗଛ୍ ମାନେ ଅଛେ। ଇଟା ଲାଇନ୍ ଖୁମା ମାନେ ଲାଗିଛେ। ଆର୍ ଇଟା ଆମର୍ କଲେଜ୍ ଯାଉଛେ ଧୀରେ ଧୀରେ। ସେ ତ କାଣା ହେଲା ବଲିଆ ଭାଗିଛେ। ଆରୁ ଇଟା ତ ସବୁଆଡ଼େ ମୋବାଇଲ୍ ଆସିଗଲା। ଇଟା ଆମର୍ ବନ୍। ଦେଖୁଥିବେ, ବନ୍ ସେ ବଢ଼ିଆ ଦିଶୁଛେ, ସୂର୍ଯ୍ୟ ବି ଦିଶବାର୍ ନାଇଁ ସବୁଆଡ଼େ। ଇଟା ଆମର୍ ତାଲାବ୍, ପାଏନ୍ ବର୍ଷା ବଡ଼ ହେଲେ ପାଏନ୍ ଆଏସି, ଆର୍ ସେନ ମାଛ୍ ବଢ଼ିଆ ଧରସନ୍ ପୁରା। ଆର୍ ଇଟା ମେଘ କରୁଛେ। आपको अच्छा लगा होगा, लाइक करना।